ଗଣେଶ ଆଜ୍ଞା ଆଉ ଦେବରାଜ ଆଜ୍ଞା ଆସିକରି କୃଷ୍ଣ କଳାରେ 20 ଟଙ୍କା ଅର୍ପଣ କରିଛନ୍। ଦେବରାଜ ଗଣେଶଙ୍କର ମଙ୍ଗଳ କର, ରାଧାକୃଷ୍ଣ ବଲ ଆନନ୍ଦେ କୁମାର। ତାଙ୍କର ସଦା ସର୍ବଦା ତାଙ୍କ ଘରେ ଦୁଃଖ ନାହିଁ ପଡୁ। ଜଗତର ଜନନୀ ସୁଖ ଦୋ, ବଲ ଆନନ୍ଦେ କୁମାର। ଏ ପିଲା, ଆରେ ନିକୁଞ୍ଜ ବିହାରୀ ମୋର ନାମ ଗୁଣମାଳି ବିତ ଯଶୋଦା ଗୋଲା ମାରି। ଆରେ ମୁଇଁ ତ ଯଶୋଦା ଗୋଲା ମାଲି। ଶୁଣ ଗୋ ମୋର ମା ମାନେ, ଆଜ୍ଞା ମାନେ ଟିକେ, ଆପଣ ମାନେ ଟିକେ ଧ୍ୟାନ ଦେଇକି ଶୁଣୁନ୍। ଆରେ କୃଷ୍ଣ ତ ଦେବକୀର ପିଲା। ବେଶ, ବେଶ। ଆଜି ଏଇ ମଞ୍ଚରେ କହୁଛନ୍ କୃଷ୍ଣ, ହଁ। ମୁଇଁ ତ ଯଶୋଦା, ମୁଇଁ ତ ଯଶୋଦା ଗୋଲା ମାଲି। ଜଗତ ଜାଣିଛେ କୃଷ୍ଣ ଦେବକୀର ପିଲା। ଆଚ୍ଛା, ଆଚ୍ଛା, ଆଚ୍ଛା। ଆଜି ପ୍ରମାଣ ଦେମା। ହଁ, ହଁ। ଯାହା ଜାଣିଥିମା। ଥିମା। ଆରେ ନିକୁଞ୍ଜ ବିହାରୀ ମୋର ନାମ ଗୁଣବାଦୀ। ନିକୁଞ୍ଜ ବିହାରୀ ମୋର ନାମ ଗୁଣବାଦୀ, ମୁଇଁ ତ ଯଶୋଦା, ଏ ମୁଇଁ ତ ଯଶୋଦା, ଏ ମୁଇଁ ତ ଯଶୋଦା ଗୋଲା ମାଲି, ମୁଇଁ ତ ଯଶୋଦା ଗୋଲା ମାଲି। ଆଜ୍ଞା ଟୁନୁ, ଏନ୍ତା ଯଦି ଗୀତ ମାନେ ଗୁଟେ ଗୁଟେ ଯଦି ଗାଉଥିବୁ, ବେଶ, ବେଶ। ଏନ୍ତା ମାନ୍ଦଲିଆ ସ୍ୱର ମାନେ ଯଦି ଯାଉଥିବା, ଆଜ୍ଞା ମାନେ ଶାନ୍ତିରେ ବସିକି ଡଣ୍ ଦେଖସନ୍। ବେଶ, ବେଶ। କାଣା ହେଇଛେ ଦେଖ। କାଣା ହେଇଛେ ରେ ବା? ଏ ପିଲା, ହଁ। ମା ମାନେ ଗୋ, ମୋର ମା ଦେବକୀ କାଁ କରିଛେ ଯେ ଶୁଣ। ଯେହେତୁ ମୋର ଦୁଃଖର କଥା। ଆରେ ଦେବକୀ କରିଲା କେଉଁ ଦୋଷ? ଗର୍ଭେ ଧରିଥିଲା 8 ମାସ ଗୋ ମା, 8 ମାସ। ହେଲେ ସେ ମୋର ମା ଦେବକୀ, ହଁ, ହଁ। ମୋର ମା ଦେବକୀ ଜନ୍ମ ଦେଇଛେ ସତ୍। ବେଶ ବେ। ହେଲେ ମୋର ମା ମତେ କେବେ କୁଳେ ନାଇଁ ଧରି ଆଜ୍ଞା। ଆହା। କେଡ଼େ ବଡ଼ ଗୁଟେ ଦୁଃଖର କଥା। କହୁଛୁ ଘରେ ବୁଆର ମୋର ବି ଗର୍ଭ ପୁଡ଼ି ଯାଉଛେ। ଯଦି ମା ଜନ୍ମ କରୁଛେ ପୁଅକେ ଯଦି କୁଲେ ନାଇଁ ଧରବା, କେଡ଼େ ଦୁଃଖର କଥା ଜାଣିଛୁ? କହୁଛୁ ଗା ବୁଆ। ହେଲେ ମା ମାନେ ଗୋ, ମୋର ଆଜ୍ଞା ମାନେ, ମୋର ମା ଦେବକୀ କାଁ କଲା ଶୁଣ। ହଁ, ହଁ। ହେଲେ ଜନ୍ମ କରି ମାତା ମନୁ ମନୁ ଗଲା ଭୁଲି। ଜନ୍ମ ଦେଇ ମାତା ମୋର ମନୁ ଗଲେ ଭୁଲି, ମୁଇଁ ତ ଯଶୋଦା, ଏ ମୁଇଁ ତ ଯଶୋଦା ଗୋଲା ମାଲି। ସଖା, କାଏଁ ହେଲା ଯେ ମୋର୍ ମା ମତେ ମନୁ ଭୁଲି ଗଲା? ବେଶ ବେ। ଆଜ୍ଞା, ଡଗର ବୋଲି କଂସ ମହାରାଜାର ଘରନେ ଗୁଟେ ରହୁଥିଲା। ଡଗର ବୋଲି ଗୁଟେ ଦ୍ୱାରପାଲ ରହୁଥିଲା। ସେଇ ଦ୍ୱାରପାଲ କାଁ କଲେ? କାଁ କଲେ? କଂସ ମହାରାଜାକେ ଯାଇକରି ଖବର ଦେଇଦେଲା। ଆଚ୍ଛା, ଆଚ୍ଛା। ମହାରାଜ! ହଁ, ହଁ, ମନ୍ତ୍ରୀ। ଏଇ ଦୁନିଆର ହାଲଚାଲ କାଣା ବଏଲା? ଆଚ୍ଛା, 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 ଆଚ୍ଛା। ଯେତେବେଳେ କଂସ ମହାରାଜା କହେଲା, କହେଲେ। ଦେବକୀର କଥା ଯାଇକି ଡଗର କହିଦେଲା। ହଁ, ହଁ। ଆହୋ କଂସ ମହାରାଜ, ଆଜି ଦେବକୀଙ୍କର ଗର୍ଭରେ କୃଷ୍ଣ ଜନ୍ମ ହେଇଛେ। ଫେର୍ ଗୁଟେ ହେଇଛେ। ତମକୁ ସଲିଡ ମାରବା। ଆଚ୍ଛା, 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 ଆଚ୍ଛା। ଯେତେ ଆଜ୍ଞା ଡଗର ଯାଇକରି କହିଦେଇଛେ କଂସକେ। କଂସକେ। ମତେ ମାରମି ବୋଲି ଶପଥ କରିଥିଲା ଆଜ୍ଞା। ହଁ ବୁଆ, ମାର ବୁଆ। ତ ସେଥିର୍ ଲାଗି, ହଁ, ସେଇ କଥା ଶୁଣିକରି ମୋର୍ ମା କୁଳେ କେବେ ନାଇଁ ଧରି। ଆହା। କେତେ କେତେ ଯୁଗୀ ମୁନି ତପସ୍ୟା କଲେ, କୃଷ୍ଣଙ୍କୁ ଭେଟି ନାଇଁ ପାରଲେ। ବେଶ, ବେଶ। ମା ଯଶୋଦା କେଡ଼େ ଭାଗ୍ୟବାନ। ରାଇଟ। ମା ମାନେ ଗୋ, ସେଇ ମା ଯଶୋଦା କେଡ଼େ ଭାଗ୍ୟବାନ ମା। ଆଜି କୂଳରେ ନାରାୟଣଙ୍କୁ ଧରିଛନ୍। ବେଶ, ବେଶ। ତ ଯଶୋଦା କାଁ କରିଛନ୍? କାଁ କଲେ? ଆରେ ଯଶୋଦା କରିଲେ କେଉଁ ପୁଣ୍ୟ, କୂଳେ ଧରିଥିଲେ ନାରାୟଣ ଗୋ ମା, ନାରାୟଣ। କେଡ଼େ ଭାଗ୍ୟବାନ ମା ଆଜ୍ଞା ସିଏ। ଟୁନୁ ଆଜ୍ଞା, ସେ କେଡ଼େ ବଡ଼ ଭାଗ୍ୟବାନ ମା। କହୁଛୁ କାରେ ବୁଆ? ସେ ମା କାଣା କଲେ? କାଣା କଲେ? ହେଲେ ମାଟି ଖିଆ ପାଟି ଦେଖି ମୋ ମା ଦେଲେ ଗାଲି। ମାଟି ଖିଆ ପାଟି ଦେଖି ମୋ ମା ଦେଲେ ଗାଲି, ମୁଇଁ ତ ଯଶୋଦା, ଏ ମୁଇଁ ତ ଯଶୋଦା ଗୋଲାର ମାଲି, ମୁଇଁ ତ ଯଶୋଦା ଗୋଲାର ମାଲି। ଏନ୍ତା ଭାବ ଭକ୍ତିରେ ଯିମା। ଆଚ୍ଛା, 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 ଆଚ୍ଛା। କାଁ ବୋଲିଛୁ? ହଁ, ହଁ। ମୁଇଁ ତ ଗୁରୁ ନାଇଁ ସେ, ବେଶ, ବେଶ। ଗୁରୁ କରିକରି ଆଜ୍ଞା ଚାଲା ହେଇଛେଁ। ମୋର୍ ଗୁରୁ ମତେ ଯାହା ଦେଇଥିବେ, ଏଇ ମଞ୍ଚରେ ମୁଇଁ ତାହା ବିଷୟବସ୍ତୁ ଆଲୋଚନା କରିଛେଁ। ଜାବାବ, ଜାବାବ। ମୁଇଁ ତ ଗୁଟେ ଚାଲା ପିଲା ଏ। ତ ସେଥିର୍ଲାଗି, ହଁ। ଏ ଭାଇ, ଓ ବା। ସେଥିର୍ଲାଗି କବି ପ୍ରମାଣ ଦେଇଛନ୍। କାଣା ଦେଲେ? ଆରେ ବୋଲେ ନା କପାଳ ଜୀବନ ଛାଡ଼ିଲେ। ଜୀବନ ଛାଡ଼ିଲେ। କାଁ ବୋଇଲୁ? ହଁ, ହଁ। ବୋଲେ ନା କପାଳ ଜୀବନ ଛାଡ଼ିଲେ। ଜୀବନ ଛାଡ଼ିଲେ। ଆରେ ପିଣ୍ଡ ହେବ ନା ରଖାବ। क्या बात ରେ ମୋର ଗୁଲଗୁଲାର ଧୋ। 32 ପାଖୁଡ଼ା ଦିଶେ ଯୁଡ଼ା ଯୁଡ଼ା। ଖମ୍ବାତେ ନିରାକାର। କେନ୍ କବି କହିଛନ୍? କେନ୍ କବି ରେ ବାବୁ? ନା କପାଳ ଗୁଟେ କବି ଅଛେ ଆଜ୍ଞା। ଆଚ୍ଛା, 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 ଆଚ୍ଛା। ସେଇ ନା କପାଳ କାଁ ବୋଲିଛନ୍? କାଁ ବୋଲେ? ଏ ତୋର ନା ମୋହନ, ତୋର ନା ମୋହନ। ସୁର୍ମିଲା, ସୁର୍ମିଲା। क्या बात ରେ ମୋର ଗଣ୍ଟକୁବି। ଚାରି ଯୁଗେ ଚାରି ଅବତାର ହେଇଛ ଜନମ। ଇଟା ନା କପାଳ କହିଛନ୍। ଆଚ୍ଛା, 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 ଆଚ୍ଛା। ଗିୟର ଟିକେ ଚେଞ୍ଜ କର। ଆଜି ଗିୟର ଟିକେ ଚେଞ୍ଜ କଲେ ଆଜି ମତେ ଗାଁ ଡିସିପ୍ଲିନ ଭଲ୍ ଲାଗୁଛେ। ଯାହା ବି ହଉ, ମୋର୍ ଆଜ୍ଞା ମାନେ ଶାନ୍ତିରେ ବସିକି ଜଣେ ଦେଖୁଛନ୍। ଏ ଭାଇ, କାଁ ବୋଲିଛନ୍? ଆଜି ମୋର୍ ମିଡିଆ ଭାଇ ମାନେ ବି ଆଇଛନ୍, ବହୁତ ବହୁତ ଧନ୍ୟବାଦ ମୋର୍ ଭାଇ ମାନଙ୍କୁ। ଆରେ ବୋଲେ ନା କପାଳ ଜୀବନ ଛାଡ଼ିଲେ। ବୋଲେ ନା କପାଳ ଜୀବନ ଛାଡ଼ିଲେ। ପିଣ୍ଡ ହେବ ନା ରଖାବ। 32 ପାଖୁଡ଼ା ଦିଶେ ଯୁଡ଼ା ଯୁଡ଼ା, ଖମ୍ବାତେ ନିରାକାର। ସେହି ନିରାକାର କାଁ ବୋଲିଛନ୍ ପିଏସ୍ ଭାଇ, ମୋର୍ ଓକେ ମିଡିଆ, ମୋର୍ ଦକ୍ଷିଣ କାଲି, ଆର୍ ଆପଣଙ୍କର ଆରଏସ୍ ମିଡିଆ, ମୋର୍ ଭାଇମାନେ ଆଇଛନ୍। ଆର୍ କାଁ ବୋଲିଛନ୍? ସେଇ ନିରାକାର କାଣା କହିଛନ୍? ଏ ତୋର ନା ମୋହନ, ତୋର ନା ମୋହନ। ଚାରି ଯୁଗେ ଚାରି ଅବତାର ହେଇଛେ ଜନମ। ଚାରି ଯୁଗେ ଚାରି ଅବତାର ହେଇଛେ ଜନମ। କରୁଛ ରେ ବୁଆ। ଦହିବରା ପେଟେ ପେଟେ ଖାମା ଇନେ। ମୋର୍ ଦୁସରା ବାସି ଥିଲେ କାହାକେ ଡରବୋ? ହେଲେ ଭୁଲ୍ ନାଇଁ କରବୋ। ନାଇଁ କାଁ ବୁଆ? ଭୁଲ୍ କରବ ବୋଇଲେ ତୁମର ପରାଭବ ତୁମେ ପାଇବ। ଆର୍ ଯଦି ନିୟମରେ ଅଛ, ଖାଲି ଅଞ୍ଚଳବାସୀ ଆମକୁ ବହୁତ ସାହାଯ୍ୟ କରିଛନ୍। କାଁ ବୋଲିଛନ୍? ଆରେ ଚାରି ଯୁଗେ ଚାରି ଅବତାରେ, କୃଷ୍ଣଙ୍କ ତ ବହୁତ ଅବତାର। ହେଲେ ବହୁତ ଅବତାର ମଧ୍ୟରେ ଆଜ୍ଞା ମାନେ କୃଷ୍ଣଙ୍କର 10 ଅବତାର ହେଲା ଶ୍ରେଷ୍ଠ। ଯେତେବେଳେ 10 ଅବତାର ଯେତେବେଳେ ଶ୍ରେଷ୍ଠ ହେଇଛେ, ହଁ। 10 ଅବତାର ବୁଝାମା କି ଚାରି ଅବତାର ବୁଝାମା? ବାବୁରେ, ସେଇ ଚାର ଅବତାର ବୁଝାଲା ବଢ଼ିଆ ହେନ୍ତା। ଠିକ ଅଛି ଆଜ୍ଞା। ହଁ, ହଁ। ଶୁଣୁନ ଆଜ୍ଞା। ଛାଡ଼ି ଦିଅ। ଆରେ ନୃସିଂହ ରୂପରେ କାଣା ହେଇଛେ? ନୃସିଂହ ରୂପରେ ହିରଣ୍ୟକେ ମାରିଥିଲି। ତ୍ରେତୟା ଯୁଗରେ ରାମ ଅବତାର ରାବଣକେ ମାରିଥିଲି। କାଁ ହେଲା ଯେ ମୁଇଁ ଶ୍ରୀ ସତ୍ୟ ଯୁଗରେ ମୁଇଁ ନୃସିଂହ ରୂପ ନେଲି? କାଁ ହେଲା ଯେ? ଆର୍ ମୁଇଁ ହିରଣ୍ୟକେ ମାରିଥିଲି। କାଁ ହେଲା ଯେ ରେ ବା? ଲକ୍ଷ୍ୟ ରଖିଥିବ ଏଇ ସଭା ମଣ୍ଡଳୀ। ହଁ। କାଁ ହେଲା ଯେ? କାଁ ହେଲା ଯେ? ଆରେ ହିରଣ୍ୟ ଥିଲେ ପ୍ରହ୍ଲାଦଙ୍କର ଅପା। ବେଶ, ବେଶ। ପ୍ରହ୍ଲାଦ ଥିଲେ ଆଜ୍ଞା ମୋର ଶ୍ରେଷ୍ଠ ଭକ୍ତ। ହିରଣ୍ୟ ଥିଲେ ଶିବ ଭକ୍ତି, ପ୍ରହ୍ଲାଦ ଥିଲେ ରାମ ଭକ୍ତି। ଆଚ୍ଛା, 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 ଆଚ୍ଛା। ଇ ଦୁଇ ବାପକୁ ଯୁଦ୍ଧ ଚାଲିଥିଲା। ହଁ, ହଁ। ହିରଣ୍ୟ ନିଜର ପୁଅକେ ମାରି ଦଉଥିଲେ। ମାରି ଦଉଥିଲେ। ମୁଇଁ ସେନେ ଉଦ୍ଧାର କଲି ଆଜ୍ଞା। କେନ୍ତା କଲ ରେ ବାପା? ଯେତେବେଲେ ମୁଇଁ ଉଦ୍ଧାର କଲି, ହଁ, ହଁ। ଏ ମନା ମୋହନ, ମନା ମୋହନ। ଚାରି ଯୁଗେ ଚାରି ଅବତାର ହେଇଛେ ଜନମ। ଚାରି ଯୁଗେ ଚାରି ଅବତାର ହେଇଛେ ଜନମ। ଦୁଲୁ ଦୁଲୁ ଦୁଲକୁଥିବା ଛାତି ବୋ ଦାଦା, ପିହି ଦେଲେ ତୁସରା ଗାଁର କାଣା ବୋ? ମାଛ। ହେତିଲେ ମୋର୍ ଦାଦା ଦୁଲକୁଛେ ସବୁବେଲେ। ପିଇଥିବୁ ଡେଲି ଡେଲି ମାଛ ବୋ ଦାଦା, ଖଟେ ତୁଇ ହେଉଥିବୁ ଛାଟ। ତ ସେଥିଲାଗି ଆଜ୍ଞା ଦୁଇଟା ଯୁଗ ଗଲା ଆଜ୍ଞା। ବେଶ, ବେଶ। ଆଉ ଯୁଡ଼େ ରହେଲା। ହଁ। ଦ୍ୱାପର ଯୁଗରେ କୃଷ୍ଣ ଅବତାରେ କଂସକେ ମୁଇଁ ମାରିଥିନି। ଏ କଲି ଯୁଗରେ ବହୁତ ଆଜ୍ଞା ମାନେ କହେସନ୍ ଯେ ଏଇ କଲି ଯୁଗରେ ଭଗବାନ କେନ୍ ଅବତାର ନେଇଛନ୍? କେନ୍ ଅବତାର ରେ ବାବୁ? ଶୁଣୁନ୍ ଆଜ୍ଞା। ହଁ, ହଁ। ଇଟା ଭଲ୍ କଥାଟେ ମୋର୍ ସାଧୁ ସନ୍ତ ବନ୍ଧୁ ବାନ୍ଧବ ଆଜ୍ଞା ମାନେ। ଏ କଲି ଯୁଗରେ ଦାରୁ ବ୍ରହ୍ମ ରୂପେ ପୁରୀ ଧାମେ ବସିଥିନି। କେନ୍ ଧାମେ? ସେଇ ପୁରୀ ବଡ଼ ଦାଣ୍ଡରେ ମୁଇଁ ବସିଥିଲି। ପୁରୀ ଧାମେ। ଆଉ ପୂଜା ପାଉଛେ ଆଜ୍ଞା। ବାह, ତମର ମନ୍ଦିର ତ ବନେ ଡେଙ୍ଗ ହେଇଛେ ହୋ। ଡେଙ୍ଗ ହେବାନି ଆଜ୍ଞା। ଆର୍ ଯେନ୍ ମୂର୍ତ୍ତି ମାନେ କଟା ହେଇଛେ ବୁଆ। ଶୁଣୁନ୍ ଆଜ୍ଞା। ଦେଖବୁ। ହେ ବୁଆ। ଏ ମନା ମୋହନ, ମନା ମୋହନ। ଢୁଲିଆଟେ ପାଇଛେ ରେ। ତୋର ଢୋଲ କାଁ ବୋଲୁଛେ ବୁଆ? କାଁ ବୋଲୁଛେ? ନାଇଁ ଆଜ୍ଞା, ଇଟା ଏନ୍ତା ଢୁଲିଆ କେନ ପାମା ହୋ? ଏ ମନା ମୋହନ, ମନା ମୋହନ।